କଞ୍ଚା କଦଲୀରେ ପ୍ରଚୁର ମାତ୍ରାରେ କାଲସିୟମ ଅଛେ, ଯେନ୍ଟା କି ଆମର୍ ହାଡ଼ ଲାଗି ବହୁତ ଜରୁରୀ ଆଏ। ହେଟା ତ ସାନ୍ ଲୋକମାନେ, ବଡ଼ ଲୋକମାନେ ସମସ୍ତଙ୍କର ଜରୁରୀ ଆଏ। ବାକି ବଡ଼ ଲୋକମାନେ ତ ଯେନ୍ତା ରେସିପି ବନାଲେ ବି ଫଟାକ୍ ସେ ଖାଇ ଯାଏସନ୍। ବାକି ସାନ୍ ମାନେ ବହୁତ ନଖରା କରସନ୍ କଦଲୀର ରେସିପି ଖାନ୍ନେ। ତ ଏନ୍ତି ବନାଲେ ଫଟାକ୍ ସେ ହିଁ ଖାଇଯିବେ, ମୁଇଁ ଯେନ୍ ହିସାବରେ ଏଇଟା ବନାବାକେ ଯାଉଛେଁ। ତ ସେଥିର୍ ଲାଗି ମୁଇଁ ଛଅଟା କଦଲୀ ନେଇଛେଁ, କଞ୍ଚା କଦଲୀ, ଆର୍ ଆଲୁ ଗୁଟେ ନେଇଛେଁ। ହେଟାକେ ମୁଇଁ ସିଝବାର୍ ଲାଗି ବସେଇ ନେଇଛେଁ, ପାନି ଟିକେ ଦେଇକରି ସିଝେଇ ନେଇଛେଁ। ଆଉ ଏଇଟା ସିଝୁଥିବା ତାର୍ ଭିତରେ ମୁଇଁ ଏଇଟା ବେସନ ଗୁଟେ କଟୋରୀ ନେଇଯାଇଛେଁ। ଆଉ ବେସନକେ ମୁଇଁ ଭାଜି ନଉଛେଁ ଲୋ ଫ୍ଲେମ୍ରେ। ବେଶୀ ଫ୍ଲେମ୍କେ ହାଇ କରବାର୍ ନାଇଁନ, ହାଇ କଲେ ଏଇଟା ଜଲିଯିବା। ତ ଏଇଟା ଲୋ ଫ୍ଲେମ୍ରେ ହିଁ ଧୀରେ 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 ଭାଜବାର ଅଛେ, ଯେନ୍ତା କି ତାର୍ କଞ୍ଚା ସ୍ମେଲଟା ପଲେଇ ଯିବା, ହେତ୍କି ହିଁ ଭାଜବାର ଅଛେ। ତ ଏଇଟା ମୁଇଁ ଭାଜି ନଉଛେଁ, ଆଉ ଏଇଟାକେ ତାପରେ ସାଇଡ଼୍ରେ ରଖିଦେମି। ଆଉ ତାପରେ କଦଲୀ ସେ ଟାଇମ୍ ଭିତରେ ଏଇଟା ସିଝିଗଲା, ତ କଦଲୀରୁ ମୁଇଁ ଏଇଟା ଚୁପା ଛଡ଼େଇ ନଉଛେଁ। ଗୁଟେ ଗୁଟେ କରି ହେନ୍ତା ହିଁ ସବୁ ଚୁପାକେ ମୁଇଁ ଏଇଟା ଛଡ଼େଇ ନଉଛେଁ। କଦଲୀ ଜଷ୍ଟ ସିଝିଗଲେ ହେଇଗଲା, ବେଶୀ ଟାଇମ୍ ବି ନାଇଁ ଲାଗେ ସିଝବାରଟା। ତ ସିଝି ସାରିଲା ପରେ ଏଇଟା ମୁଇଁ କଦଲୀର ଚୁପା ଛଡ଼େଇ ନେଲି, ଆଉ ଆଲୁ ବି ସିଝାବାକେ ଦେଇଥିଲି, ସେଥିର ବି ଚୁପା ଛଡ଼େଇ ନେଲି, ଆଉ ସେଟାକେ ମୁଇଁ ଏଇଟା ମ୍ୟାସ୍ କରି ନଉଛେଁ। ହାତେ ତ ଚକଟି ନାଇଁ ହୁଏ, କାଏଁ ହେଲା କି ବହୁତ ଗରମ ଅଛେ। ତ ଏନ୍ତି ଚାମଚ ସାଇଜ୍ରେ, ଚାମଚରେ ହଉ କି ମେସରରେ ହଉ, ଯାହାଥିରେ ବି ଏନ୍ତି କରି ମ୍ୟାସ୍ କରି ନେବାର ଅଛେ ଭଲ୍ ଭାବେ। ଆଉ ଯଦି ଥଣ୍ଡା ହେଇଥିବା ବୋଇଲେ ତ ହାତେ ବି ପୁରା ଭଲସେ ଚକଟି ହେଇଯିବା। ତ ଏଇଟା ମୁଇଁ ଭଲ୍ ଭାବେ ଏଇଟା ସବୁକେ ହିଁ, ଦୁଇଟା ଆଲୁକେ ଆର୍ କଦଲୀକେ ଭଲସେ ଏଇଟା ମୁଇଁ ଚକଟି ନେଲି। ଆଉ ଯେନ୍ ବେସନ ଭାଜି କରି ରଖିଥିଲି, ସେ ବେସନକେ ଏଇନେ ମୁଇଁ ଏଡ଼୍ କରି ନଉଛେଁ। ଆଉ ତାର୍ ସାଙ୍ଗେ ଏଇନେ ପିଆଜ, କଞ୍ଚା ମିର୍ଚାର କଟା, ପିସ୍ ପିସ୍ କଟା ଧନିଆ ପତର୍ ଆର୍ ଅଦା ଲେସୁନ୍ ପେଷ୍ଟ ଦେଇଦେଲି। ଆଉ ତାପରେ ଏଇନେ ନୁନ୍ ଟିକେ ଦେଇ ଦଉଛେଁ, ଯେନ୍ ହିସାବରେ ଲାଗ୍ବା। ତାପରେ ମିର୍ଚା ଗୁଣ୍ଡ ଟିକେ ଆଉ ହଲ୍ଦି ଗୁଣ୍ଡ ଟିକେ ଦେଇଦେଲି। ଆଉ ଏଟାକେ ଭଲ୍ ଭାବେ ଏଇଟା ମୁଇଁ ଭଲସେ ମିକ୍ସ କରି ନଉଛେଁ, ଯେନ୍ତା କି ସବୁ ମିକ୍ସ ହେଇଯିବା। ଯେନ୍ ଆମର୍ ବେସନ, ପିଆଜ, ଧନିଆ ପତ୍ର ସବୁ ଯାକର୍ ଭଲ୍ ଭାବେ ମିକ୍ସ ହେଇଯିବା, ସେ ହିସାବରେ ହିଁ ଏଇଟା ମୁଇଁ ମିକ୍ସ କରିଦେଲି। ଏଇଟା ପୁରା ଭଲ୍ ଭାବେ ପୁରା ଚକଟି ହେଇଗଲା। ଏଇନେ କୌଣସି ପାନି ପୁନା ବି ଦରକାର ନାଇଁ ପଡ଼େ, ହେଥିରେ ହିଁ ପୁରା ଏତେ ଭଲସେ ହିଁ ଚକଟି ହେଇଯାଏସି। ତ ଚକଟି ହେଇଗଲା ପରେ ଏଇଟା ମୁଇଁ ତାପରେ ଏଇଟାକେ ସେପ୍ ଦେଇ ଦଉଛେଁ। ଗୁଟେ ଗୁଟେ ଗୁଲା ବାହାର କରୁଛେଁ ଆଉ ଏଟାକେ ତାର୍ ସେପ୍ ଦେଇ ନଉଛେଁ। ଏଇଟା ମୁଇଁ ତିନକୁଣିଆ ସେପ୍ରେ ବନେଇ ନଉଛେଁ। ଯେ ଯେନ୍ତି ସାଇଜ୍ରେ ଚାହେବେ, ଯେନ୍ ସେପ୍ରେ ଚାହେବେ ବନେଇ ପାରବେ। ଗୋଲ୍ ସେପ୍ରେ ହଉ କି ତିନକୁଣିଆ ଟାଇପ୍ରେ ହଉ, ଚାରକୁଟିଆ ହଉ କି ଲମ୍ବା ସାଇଜ୍ରେ, ଯେନ୍ ସେପ୍ରେ ବନାଇଲେ ବି ଏଇଟା ହେବା। ତ ମୁଇଁ ଏଇଟା ମୁଇଁ ଗୁଟ୍ ଗୁଟ୍ କରି ସବୁକେ ତିନକୁଣିଆ ସେପ୍ରେ ହିଁ ବନେଇ ନଉଛେଁ। ଆଉ ଏଇଟା ବହୁତ ବଢ଼ିଆ, ବହୁତ ଟେଷ୍ଟି, ବହୁତ ହେଲ୍ଦି, ଛୁଆମାନଙ୍କର ଲାଗି ବି ବହୁତ ବଢ଼ିଆ ଆଏ। ସେମାନେ ପୁରା ଆରାମସେ ବହୁତ ବଢ଼ିଆ ଖୁସିରେ ହିଁ ଖାଇ ଯାଏସନ୍, ସେଟା ବଡ଼ ଆଏ। ଆଉ ବହୁତ ଟେଷ୍ଟି ବି ଥିସି ଏଇଟା, ଆଉ ହେଲ୍ଦି ବି, ବହୁତ ହେଲ୍ଦି। ତ ଏଇଟା ଗୁଟେ ଗୁଟେ କରି ମୁଇଁ ସବୁକେ ବନେଇ ନେଲି, ଗୋଲ ଗୋଲ କରି କରି ତାର୍ ସେପ୍ ଦେଇନେଲି। ଆଉ ଏଇଟା ଗୁଟେ କଡ଼େଇରେ ତେଲ୍ ନଉଛେଁ। ତେଲ୍ ବି ବେଶୀ ଦରକାର ନାଇଁ ପଡ଼େ, ଏଇଟା ଏତ୍କି ତେଲ୍ରେ ହିଁ ଯେତେ ମୁଇଁ ବନେଇଛେଁ ହେତ୍କି କାଫି ଆଏ। ତ ଏଇଟା ସବୁ ଟିକିକେ ମୁଇଁ ଗୁଟ୍ ଗୁଟ୍ କରି ଦେଇ ନଉଛେଁ ପ୍ୟାନ୍ରେ। ତେଲ୍ ଗରମ ହେଇ ସାରିଲା ପରେ ଆଉ ଏଟାକେ ମୁଇଁ ଭଲ୍ ଭାବେ ହିଁ ଭାଜି ନେମି। ଆଉ ଭାଜ୍ଲା ବେଲେ ବି ଆମକୁ ଏଇଟା ପୁରା ଲୋ ଫ୍ଲେମ୍ରେ ହିଁ ଭାଜ୍ବାକେ ପଡ଼ବା। ହାଇ କରିଦେଲେ ପୁଡ଼ି ଯାଏସି, ଲାଗି ଯାଏସି, ଭଲସେ ତାମାନେ ଭାଜି ନାଇଁ ହୁଏ। ଆଉ ଏଇଟା ଲୋ ଫ୍ଲେମ୍ରେ ହିଁ ଧୀରେ ଧୀରେ କରି ଏଟାକେ ଭାଜି ନେବାକେ ପଡ଼ବା। ଗୁଟେ ସାଇଡ଼୍ ଏଟା ତାପରେ ଉଲ୍ଟେଇ ନଉଛେଁ ମୁଇଁ, ଆର ସାଇଡ଼୍କେ ଉଲ୍ଟେଇ ନଉଛେଁ। ଏନ୍ତା କରି ଏକା ଥରେ ଦୁଇଥର ଉଲ୍ଟେ ପୁଲ୍ଟେ ନେଲା ଭିତରେ ହିଁ ଆମର୍ ଏଇଟା ରେଡ଼ି ହେଇଯିବା। ଆଉ ଦେଖୁନ୍, ତାର୍ କଲର୍ଟା ପୁରା ଚେଞ୍ଜ ହେଇ ଆସ୍ଲାନ। ଆଉ ଏଇଟା ପୁରା ହେଇ ହେଇ ଆସ୍ଲାନ। ପୁରା ଲୋ ଫ୍ଲେମ୍ରେ ହିଁ କରୁଛେଁ ହେତେବେଲୁ ବୋଲେ ଟିକେ ଟାଇମ୍ ଲାଗ୍ସି, ବେଶୀ ଟାଇମ୍ ବି ନାଇଁ, ଯେହେତୁ ଲୋ ଫ୍ଲେମ୍ରେ କରାହେସି। ତ ଏଇଟା ପୁରା ହେଇଗଲା ଆଉ ରେଡ଼ି ହେଇଗଲା। ବହୁତ ଟେଷ୍ଟ ଲାଗ୍ସି, ବହୁତ ବଢ଼ିଆ ଲାଗ୍ସି। ଏନ୍ତି ଥରେ ବନେଇ କରି ଦେଖିବେ, ଛୁଆମାନେ ପୁରା ଫଟାକ୍ ସେ ଖାଇନେବେ, ସବୁକେ ହିଁ ଥରେକେ ହିଁ ଖାଇନେମୁ ବୋଲବେ, ବହୁତ ଟେଷ୍ଟ ଲାଗ୍ସି। ଆଉ ଏନ୍ତା ବି ଥରେ ବନେଇ କରି ଦଉନ୍ ଛୁଆମାନକୁ, କଞ୍ଚା କଦଲୀ ଖୁଆବାରଟା ପୁରା ବହୁତ ଇଜି ହିଁ ହେଇଯିବା।